କବିତାର ନାଁ ଡଡନିଆ ସମିଆ। କବିତାର ନାଁ ଡଡନିଆ ସମିଆ। ଜାନିଗଲି ଯାହାର ଲାଗି ଘର୍ ଥିଲା, ତାର୍ ଆର୍ ଫିରବାର୍ ନାଇଁନ। ଜାନିଗଲି ଯାହାର ଲାଗି ଘର୍ ଥିଲା, ତାର୍ ଆର୍ ଫିରବାର୍ ନାଇଁନ। ଉଲିଦେଲି ସେନୁ ଶ୍ରଦ୍ଧାର ଘର୍, ଉଲିଦେଲି ସେନୁ ଶ୍ରଦ୍ଧାର ଘର୍। ଯେନ୍ ମାନକର୍ ଲାଗି ସହର୍ ଯାକ ବାଟ୍ ତରେ ତରେ ଲାଇଟ୍ ଖୁଁଟା, ସେମାନକର୍ ଆର୍ ଉଙ୍କିଆକେ ପସନ୍ଦ ନାଇଁ। ସେମାନକର୍ ଆର୍ ଉଙ୍କିଆକେ ମୁଟେ ପସନ୍ଦ ନାଇଁ। ନିସ୍ତିଆ ସହରର୍ ସବୁ ଲାଇଟ୍ ଖୁଁଟାର୍ ଲାଇଟ୍ ଭାଙ୍ଗିଦେଲି ଢିଲ୍ ପଥର ମାରି ମାରି। ଯେନ୍ମାନେ ବଇଁଶୀର୍ ସୁରେ ବାଇବିଛୁ ହେଇଯାଉଥିଲେ, ଯେନ୍ମାନେ ବଇଁଶୀର୍ ସୁରେ ବାଇବିଛୁ ହେଇଯାଉଥିଲେ, ସେମାନଙ୍କୁ ବଇଁଶୀର୍ ଧୁନ୍ ଇଘଡ଼ି ବିଷ୍ ମହରା ଲାଗୁଛେ। ସେମାନଙ୍କୁ ବଇଁଶୀର୍ ଧୁନ୍ ଇଘଡ଼ି ବିଷ୍ ମହରା ଲାଗୁଛେ। ଗାଏ ଚରୁଆର୍ ହାତୁ ଛଡ଼େଇ ଆନଲି ବଇଁଶୀ ଆର୍ ଫିକିଦେଲି କାହିଁନି କାହିଁ। ମନ୍ତର୍‌ମାନକୁ ଦାଁତେ ଚାବି ଚାବି କୁରକୁଟି କରିଦେଲି। ମତେ ଲାଗଲା ମନ୍ତର୍ ଭିତରେ ଆର୍ ଜୀବନ ନାଇଁନ ଯେନ୍ତା। ମତେ ଲାଗଲା ମନ୍ତର୍ ଭିତରେ ଆର୍ ଜୀବନ ନାଇଁନ ଯେନ୍ତା। ଅନ୍ଧା ବୁଢ଼ାକେ ଧରେଇ ଦେଲି ବଏଠାଟେ, ବଏଲା, ଜିଁ ଥୁନ୍ ଥୁନ୍ ମତେ ଆଙ୍କି ଦଉଛୁ। ଅନ୍ଧା ବୁଢ଼ାକେ ଧରେଇ ଦେଲି ବଏଠାଟେ, ବଏଲା, ଜିଁ ଥୁନ୍ ଥୁନ୍ ମତେ ଆଙ୍କି ଦଉଛୁ। କୁନ୍ଦା ଗୁଟେକେ ଦେଲି କହେବାର୍ ଭାବ୍ ଟିକେ, ହଡ଼ବଡ଼େଇ ଫଡ଼ଫଡ଼େଇ ହେଲା, ମତେ ଘରବୁଡ଼ା କବି କରବାକେ ଫାନ୍ଦ ଖେଲିଛୁ। ଭଏଁରାକେ ଦେଲି ଶବଦର୍ ଧୁକଧୁକି, ବଏଲା, ନିଜର୍ ଗୁଲଗୁଲା ଜୀବନର୍ ଅଗଲା ଉଛଲା ଦୁଃଖ ସୁନାବାର୍‌କେ ବାଟ୍ ନୁରୁଛୁ। ଭୁକେ କଲବଲ ବାଘକେ ଚୁଥଲ କାଟି ଶିକାର ଚାପରେଇ ଦେଲି। ଭୁକେ କଲବଲ ବାଘକେ ଚୁଥଲ କାଟି ଶିକାର ଚାପରେଇ ଦେଲି। ଜଜରମାନ ହେଇ କହେଲା, ଜାଲ ପକେଇ ଚିଡ଼ିଆଖାନାକେ ନେବାର୍‌କେ ଉପେ କରିଛୁ। ଧୁକାକେ ଦେଲି ଜିଇଁବାର ଛଟକା, କହେଲା, ମତେ ସାଁଟି ଧରବାର୍‌କେ ମନ୍ କରିଛୁ। ବାଟବନା ମହୁମାଛିକେ ଦେଲି ମୋର୍ କାବ୍ୟ ଗୁମ୍ଫାର୍ ଠିକନା, ବଏଲା, ମୋର୍ ବିଛନା ଖରି ଉପରେ ନଜର ପକେଇଛୁ। ଏନ୍ତା କି ମୋର୍ କଲଜା ହଣାଥି ଘର୍ କରିଥିବାର୍ ଧାଙ୍ଗରୀକେ କହେଲି, ଥରେ ଦୁଇ ପହରିଆ ଆମ୍ବୁରେଇଥି ଭେଟ୍ ପଡ଼ବାର୍‌କେ, ଦୁଃଖ ସୁଖ ହେବାକେ। ସିଧା ସିଧା ମନା କରିଦେଲା। କାଏଁ ଆବରି ହେତା, ମୁହୁଁ ମୁରିକରି ଏକ୍ ମୁହାଁ ଛାଟେ ଛାଟ୍ ଲମିଦେଲା। ଚାରି ଖୁତି ନିଲଜିଆ ଆର୍ ନିଠୁରପନ୍, ଚାରି ଖୁତି ନିଲଜିଆ ଆର୍ ନିଠୁରପନ୍ ଜୁହା ମାରୁଛେ ଛାତିକେ ଛାତି। ଏଭେ କାଏଁ ବେମାର୍ ଧରିଛେ ଇ ସମିଆକେ କିଏ ଜାନି ବୁଆ। ଏଭେ କାଏଁ ବେମାର୍ ଧରିଛେ ଇ ସମିଆକେ କିଏ ଜାନି। କିଏ କାହାର୍ ଲାଗି ନେଇ ହେବାର୍ ନ ଆର୍ ହୁରଗୁନି, କିଏ କାହାର୍ ଲାଗି ନେଇ ହେବାର୍ ନ ହୁରଗୁନି, କିଏ କାହାର୍ ଲାଗି ନେଇ ହେବାର୍ ନ ହୁରଗୁନି। ଧନ୍ୟବାଦ।